ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସହଜ ଉପାୟରେ ଆଉ ସୁଆଦିଆ ସୁଆଁଲି ପିଠାର ରେସିପି। ଆପଣମାନେ ଭିଡିଓକେ ଦେଖିକି ଜାଣିପାରୁଥିବେ। ଆଉ ସୁଆଁଲି ପିଠା ବହୁତ ହି ସଫ୍ଟ ରେଡି ହେଇଛେ, ବହୁତ ହି ସୁଆଦିଆ। ଆପଣମାନେ ଖାଲି ପର୍ବପର୍ବାଣୀରେ ନୁହେଁ, କେନ୍ସି ବି ସମୟରେ ଆପଣମାନକେ ଖାଇବାର୍ ଲାଗି ଇଚ୍ଛା ହେବା, ଆପଣମାନେ ଇ ପ୍ରୋସେସରେ ଥରେ ଟ୍ରାଏ କରିପାରବେ ସୁଆଁଲି ପିଠାର ରେସିପି। ଆଶା କରିବି ନିହାତି ଭାବରେ ଆପଣମାନକେ ରେସିପି ପସନ୍ଦ ହେବା। ଆଜିର ଏ ରେସିପି ଟିକେ ବି ଯଦି ଆପଣମାନକେ ପସନ୍ଦ ହେଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଡେରି ନାଇଁ କରିକି ଆଜିର ସୁଆଦିଆ ସୁଆଁଲି ପିଠାରେ ରେସିପି ଆରମ୍ଭ କର୍ମା। ତ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। ତ ଇନେ ଦେଖିପାରୁଥିବେ, କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। ଫ୍ଲେମ୍‌କେ ରଖିଦେଇଛେଁ ଲୋ ଟୁ ମିଡିୟମ୍ ମଝିରେ। ଏବେ ମୁଇଁ ଇନେ ଗୁଡ଼ ଆଡ୍ କରିଦଉଛେଁ। ଆଉ ଗୁଟେ ଛୋଟ ଗିନାରେ କି ଅଧା କରିକି ମୁଇଁ ଗୁଡ଼ ନେଇଯାଇଛେଁ। ଚାମଚରେ ଯଦି ଆପଣମାନେ କହେବେ, ତାହେଲେ 3ରୁ 4 ଚାମଚ ପାଖାପାଖି ମୁଇଁ ଗୁଡ଼ ନେଇଯାଇଛେଁ। ଗୁଡ଼ ଆଡ୍ କରି ସାରଲା ପରେ ଆମେ 1 ଚାମଚ ପାଖାପାଖି ପାଏନ୍ ଦେଇଦେମା। ପାଏନ୍ ଦେଇ ସାରଲା ପରେ ଦେଖିପାରୁଥିବେ, ଭଲ୍ କରି ମୁଇଁ ମିଶେଇ ଦଉଛେଁ ଆଉ ବହୁତ ଜଲ୍ଦି ବି ମେଲ୍ଟ ହେଇଯିବା ଗୁଡ଼। ତ ଫ୍ଲେମ୍‌କେ ରଖିଦେଇଛେଁ ଲୋ ଟୁ ମିଡିୟମ୍ ମଝିରେ। ଗୁଡ଼ ଟିକେ ହାଲକାରେ ମେଲ୍ଟ ହେଇଗଲା ପରେ ଏବେ ଆମେ ଇ ପଏଣ୍ଟରେ ନଡ଼ିଆ କୋରା ଆଡ୍ କରିଦେମା। ତ ନଡ଼ିଆର ତାର ଉପର ଲେୟାରକେ ଇନେ ମୁଇଁ ବାହାର କରିଦେଇଛେଁ ଛୁରୀ ସାହାଯ୍ୟରେ। ବହୁତ ଭଲ ଭାବରେ ବାହାର କରିଦେଇ ସାରଲା ପରେ ଇନେ ମୁଇଁ ନଡ଼ିଆକେ ବ୍ଲେଣ୍ଡର ଜାରେ ଭର୍ତ୍ତି କରିକି ଗ୍ରାଇଣ୍ଡ କରିକି ନେଇକି ଆସିଛେଁ, ଦେଖିପାରୁଥିବେ ଆପଣମାନେ। ନଡ଼ିଆ କୋରା ଦେଇ ସାରଲା ପରେ ଆମେ ଟିକେ ଭାଜିଦେମା 1 ମିନିଟ୍ ପାଖାପାଖି ଲୋ ଟୁ ମିଡିୟମ୍ ମଝିରେ ରଖିକି ଫ୍ଲେମ୍‌କେ। 1ରୁ 2 ମିନିଟ୍ ଏନ୍ତା ହାଲକାରେ ଭାଜି ହେଇ ଆସଲା ପରେ ଆମେ ଇନେ ବାକି ଜିନିଷ୍ ସବୁ ଆଡ୍ କରିଦେମା। ତ ଇନେ ମୁଇଁ ଆଡ୍ କରିଦଉଛେଁ ଟେଷ୍ଟ ଆଉ ଫ୍ଲେଭର ଲାଗି ଗୁଜୁରାତି ଗୁଣ୍ଡ ଟିକେ ନେଇଯାଇଛେଁ। ଗୁଜୁରାତି ଗୁଣ୍ଡ ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ 2ରୁ 3 ମିନିଟ୍ ପାଖାପାଖି ଲୋ ଫ୍ଲେମ୍‌ରେ ଆମେ ଟିକେ ଭାଜିଦେମା। ତ ଇନେ 2 ମିନିଟ୍ ପାଖାପାଖି ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ଆଉ ନଡ଼ିଆ ପୁର ବି ରେଡି ହେଇଯାଇଛେ, ପୁରା ଡ୍ରାଇ ହେଇ ଆସିଛେ, ଦେଖିପାରୁଥିବେ। ଆଉ ବହୁତ ହି ସୁଆଦିଆ ନଡ଼ିଆ ପୁର ରେଡି ହେଇଯାଇଛେ ସୁଆଁଲି ପିଠା ଲାଗି। ତ ଚାଲୁନ୍, ଏବେ ମୁଇଁ ଫ୍ଲେମ୍‌କେ ଅଫ୍ କରିଦଉଛେଁ ଆଉ କଢ଼େଇରୁ ବାହାର କରିକି ଗୁଟେ ପ୍ଲେଟ୍‌ରେ ମୁଇଁ ସାଇଡ୍ କରିକି ରଖିଦଉଛେଁ। ତ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ଏନ୍ତା ଗୁଟେ ପ୍ଲେଟ୍‌ରେ ସବୁ ନଡ଼ିଆ ପୁରକେ ମୁଇଁ ସାଇଡ୍ କରିକି ରଖିଦଉଛେଁ। ଆଉ ବହୁତ ହି ସୁଆଦିଆ ପୁର ରେଡି ହେଇଯାଇଛେ। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ, ସୁଆଁଲି ପିଠାର ଆମେ ଜନ୍ତୁଣି ରେଡି କରିଦେମା। ତ ଦେଖିପାରୁଥିବେ, କଢ଼େଇ ମୁଇଁ ରଖିଦେଇଛେଁ ଗରମ ହେବାର୍ ଲାଗି ଲୋ ଟୁ ମିଡିୟମ୍ ମଝିରେ। ପାଏନ୍ ଦେଇ ଦେଇଛେଁ ମୁଇଁ ଇନେ 2 କପ୍ ଆଉ ଅଧା ମୁଇଁ ପାଏନ୍ ୟୁଜ୍ କରୁଛେଁ। ମନେ ରଖିବେ ଆପଣମାନେ, କେନ୍ସି ବି ଗିନା, କପ୍, ବାଉଲ ଆପଣମାନେ ସେଟ୍ କରିଦେବେ ଆଉ ୟୁଜ୍ କରବେ। ତ ଇନେ ମୁଇଁ ମାପିକି ନେଇଯାଇଛେଁ, 2 କପ୍ ଆଉ ଅଧା ପାଏନ୍ ମୁଇଁ ଆଡ୍ କରିଦେଇଛେଁ। ପାଏନ୍ ଦେଇ ସାରଲା ପରେ ଆମେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇଦେମା। ନୁନ୍ ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ବଡ଼ ଚାମଚରେ 2 ଚାମଚ ଚିନି ଦେଇ ଦଉଛେଁ। ଆପଣମାନେ ଟେଷ୍ଟ କରିକି ଚିନି ୟୁଜ୍ କରିପାରବେ। ଚିନି ଜାଗାରେ ଆପଣମାନେ ଗୁଡ଼ ବି ଆଡ୍ କରିପାରବେ। ଚିନି ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ 1/4 ଟି ସ୍ପୁନ୍, ଅଧା ଚାମଚ ପାଖାପାଖି ମୁଇଁ ଦେଇ ଦଉଛେଁ ଇନେ ପାନମଧୁରୀ। ପାନମହୁରି ଦେଇ ସାରଲା ପରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଫ୍ଲେମ୍‌କେ ଆମେ ମିଡିୟମ୍ ଫ୍ଲେମ୍‌ରେ ରଖିଦେମା ଆଉ ବଏଲ୍ ଆଇବାର୍ ଲାଗି ଆମେ ଛାଡ଼ିଦେମା। ସବୁ ଜିନିଷ୍‌କେ ମିଶେଇ ଦେଇ ସାରଲା ପରେ 2 ମିନିଟ୍ ପାଖାପାଖି ଭଲ୍ କରି ଫୁଟି ଆସଲାନ। ଏବେ ଆମେ ଇ ପଏଣ୍ଟରେ ଆଡ୍ କରିଦେମା ଘି। ଆଉ ଗୁଟେ ଛୋଟ ଚାମଚରେ ମୁଇଁ 1 ଚାମଚ ଇନେ ନେଇଯାଉଛେଁ ଘି। ଘି ଦେଇ ସାରଲା ପରେ ଭଲ୍ କରି ଆମେ ଆଉ ଥରେ ମିଶେଇ ଦେମା ଆଉ 1 ମିନିଟ୍ ଆମେ ମିଡିୟମ୍ ଫ୍ଲେମ୍‌ରେ ଫୁଟବାର୍ ଲାଗି ଟିକେ ଛାଡ଼ିଦେମା। ତ ଦେଖିପାରୁଥିବେ, ବହୁତ ଭଲ୍ ଭାବରେ ପାଏନ୍‌ଟା ଫୁଟି ଆସଲାନ। ଏବେ ଆମେ ଫ୍ଲେମ୍‌କେ ରଖିଦେମା ଲୋ ଟୁ ମିଡିୟମ୍ ମଝିରେ। ଆଉ ଏବେ ଆମେ ଇ ପଏଣ୍ଟରେ ଆଡ୍ କରିଦେମା ଚାଉଳ ଚୁନା। ତ ମନେ ରଖିବେ ଆପଣମାନେ, ଗୁଟେ ହାତେ ସ୍ପୁନ୍ ଧରବେ ଆଉ ଗୁଟେ ହାତରେ ଆପଣମାନେ ଚାଉଳ ଚୁନା ଆଡ୍ କରବେ ଆଉ ବହୁତ ଭଲ୍ କରି ଏନ୍ତା ମିଶେଇ ଦେବେ ଆପଣମାନେ। ଚାଉଳ ଚୁନା 2 କପ୍ ମୁଇଁ ୟୁଜ୍ କରିଛେଁ। ମନେ ରଖିବେ ଆପଣମାନେ, କେନ୍ସି ବି ଗିନା, ବାଉଲ, କପ୍, ଗିଲାସ ଆପଣମାନେ ସେଟ୍ କରିକି ୟୁଜ୍ କରିପାରବେ। ଚାଉଳ ଚୁନା ଦେଇ ସାରଲା ପରେ ଏନ୍ତା ବହୁତ ଭଲ୍ କରି ଆପଣମାନେ ମିକ୍ସ କରିଦେବେ। ତ ଫ୍ଲେମ୍‌କେ ରଖିଦେଇଛେଁ ଲୋ ଟୁ ମିଡିୟମ୍ ମଝିରେ ଆଉ ଜନ୍ତୁଣି ବି ପୁରାପୁରି ରେଡି ହେଇଯାଇଛେ। ଦେଖିପାରୁଥିବେ, ବହୁତ ଭଲ୍ ଭାବରେ ଏନ୍ତା ମିକ୍ସ କରିଦେବେ। ଇନେ ପାଖାପାଖି 2ରୁ 3 ମିନିଟ୍ ହେଇଯାଇଛେ। ଲୋ ଫ୍ଲେମ୍‌ରେ ମୁଇଁ ଭଲ୍ କରି ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ଏବେ ଆମେ ଫ୍ଲେମ୍‌କେ ଅଫ୍ କରିଦେମା ଆଉ କିଛି ସମୟ ଏନ୍ତା କଭର କରିକି ଆମେ ଛାଡ଼ିଦେମା। ତାପରେ ଗୁଟେ ପ୍ଲେଟ୍‌କେ ଆମେ ଟ୍ରାନ୍ସଫର କରିଦେମା ସବୁ ଜନ୍ତୁଣିକେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ସବୁ ଜନ୍ତୁଣିକେ ମୁଇଁ ଇନେ ଗୁଟେ ପ୍ଲେଟ୍‌ରେ ଟ୍ରାନ୍ସଫର କରିଦେଇଛେଁ ଆଉ ଟିକେ ଥଣ୍ଡା ହେଇ ଆସିଛେ। ତ ଇନେ ଦୁଇ ପାପୁଲିରେ ମୁଇଁ ଟିକେ ଘି ଲଗେଇ ଦେଇଛେଁ, ଆଉ ତାର୍ ଉପରେ ବି ଟିକେ ଘି ଦେଇ ଦେଇଛେଁ, ଦେଖିପାରୁଥିବେ ଆପଣମାନେ। ଯଦି ଘି ଆପଣମାନକେ ପସନ୍ଦ ନାଇଁ, ତାହେଲେ ଆପଣମାନେ ହାଲକା ଟିକେ ତେଲ୍ ୟୁଜ୍ କରିପାରବେ। ହାତରେ ତେଲ୍ ଲଗେଇ ସାରିଲା ପରେ ଆମେ ବହୁତ ଭଲ୍ ଭାବରେ ଜନ୍ତୁଣିକେ ମିକ୍ସ କରିଦେମା। ଆଉ ଇନେ ବହୁତ ଭଲ୍ ଭାବରେ ମୁଇଁ ମିଶେଇ ଦଉଛେଁ, ଆଉ ପୁରାପୁରି ଆମେ ସଫ୍ଟ do ready କରିଦେମା। ତ ଇନେ ଦେଖିପାରୁଥିବେ ଆପଣମାନେ, ଭଲ୍ କରି ମୁଇଁ ମିଶେଇ ଦେଲି। ମିଶେଇ ଦେଇ ସାରିଲା ପରେ ପୁରା ସଫ୍ଟ do ready ହେଇଯାଇଛେ। ତ ଚାଲୁନ୍, ଏବେ ଆମେ ପିଠା ବନାବାର ପ୍ରୋସେସ୍କେ ଆରମ୍ଭ କର୍ମା। ତ ଇନେ ଆପଣମାନକେ କେନ୍ସି ବି ସାଇଜ୍ର, ଛୋଟ୍, ବଡ଼୍, ମିଡ଼ିୟମ୍ ସାଇଜ୍ରେ ପିଠା ଦରକାର, ଆପଣମାନେ ସେ ହିସାବରେ ଜନ୍ତୁଣିକେ ସେପ୍ ଦେଇପାରବେ। ତ ଦେଖିପାରୁଥିବେ, ଇନେ ମୁଇଁ ରାଉଣ୍ଡ ସେପ୍ରେ ଏନ୍ତା ନେଇଯାଇଛେଁ, ଟିକେ ବଲ୍ ସେପ୍। ଆମେ ଫାର୍ଷ୍ଟ ରାଉଣ୍ଡ ସେପ୍ ଦେଇଦେମା, ଏନ୍ତା ଗୋଲ୍ କରିକି ବହୁତ ଭଲ୍ ଭାବରେ ଏନ୍ତା ହାଲକା ହାଲକା କରିକି ଆମେ ମଝିରେ ଟିକେ ସେପ୍ ଦେଇଦେମା, ଏନ୍ତା ଡିପ୍ କରିଦେମା। ଆଉ ଏନ୍ତା ଚାରିଆଡ଼ୁ ଭଲ୍ କରି ଆମେ ବୁଲେଇକି, ଦେଖିପାରୁଥିବେ, ଏନ୍ତା ସେମ୍ ପ୍ରୋସେସ୍ରେ ସବୁ ପିଠା ଆପଣମାନେ ବି ବନାବେ। ଆଉ ଇନେ ମଝିରେ ଡିପ୍ କରିକି ମୁଇଁ ଏନ୍ତା ସେପ୍ ଦେଇ ଦେଇଛେଁ। ଆଉ ଆମେ ଏବେ ମଝିରେ ପୁର ଦେଇଦେମା। ପୁର ଆପଣମାନେ ଆପଣଙ୍କର ମନପସନ୍ଦ ହିସାବରେ କମ୍ ବେଶୀ କରିକି ୟୁଜ୍ କରିପାରବେ। ତ ଏଇନେ ମୁଇଁ 1 ଚାମଚ ପାଖାପାଖି ମୁଇଁ ନଡ଼ିଆ ପୁର ଆଡ଼୍ କରିଦଉଛେଁ। ନଡ଼ିଆ ପୁର ଦେଇ ସାରିଲା ପରେ ଆମେ ଚାରିଆଡ଼ୁ ପୁରା ଭଲ୍ କରି ଏନ୍ତା ସେପ୍ ଦେଇଦେମା। ଆଉ ଯେନ୍ ଏକ୍ସଟ୍ରା ଜନ୍ତୁଣି ଉପରେ ବାହାରୁଛେ, ଦେଖିପାରୁଥିବେ ଆପଣମାନେ, ଇଟାକେ ଆମେ ସାଇଡ଼୍ କରିକି ରଖିଦେମା। ଏନ୍ତା ଆପଣମାନେ ଏନ୍ତା ଯଦି ପିଠା ବନାବେ, ତାହେଲେ ଟିକେ ସେପ୍ ବି ବହୁତ ବଢ଼ିଆ ହେବା ଆଉ ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ବା। ତ ଇନେ ଦେଖିପାରୁଥିବେ ଆପଣମାନେ, ଚାରିଆଡ଼ୁ ଏନ୍ତା ହାଲକା ହାତରେ ଟିକେ ପ୍ରେସ୍ କରିଦେବେ, ଯେନ୍ତା କି ଟିକେ ଫ୍ଲାଟ୍ ହେଇଯିବା। ଆଉ ମନେ ରଖିବେ, ବେଶୀ ବି ପତଳା ନାଇଁ କରିବେ କି ବେଶୀ ମୋଟା ବି ନାଇଁ କରିବେ। ଆପଣମାନେ ଏନେ ଭିଡ଼ିଓରେ ଦେଖିକି ଜାଣିପାରୁଥିବେ, ଏନ୍ତା ଟିକେ ମିଡ଼ିୟମ୍ ଥିକ୍ ରଖିବେ ଆପଣମାନେ। ଆଉ ଏନ୍ତା ହାତରେ ଚାରିଆଡ଼ୁ ଟିକେ ଟିକେ ହାଲକାରେ ପ୍ରେସ୍ କରିଦେବେ, ଯେନ୍ତା କି ନଡ଼ିଆ ପୁର ବି ପୁରା ବହୁତ ସମାନ ଭାବରେ ଚାରିଆଡ଼େ ରହିଯିବା ଆଉ ଖାଇବାର ବେଲେ ବହୁତ ହି ବଢ଼ିଆ ଲାଗ୍ବା। ଏନ୍ତା ସେମ୍ ପ୍ରୋସେସ୍ରେ ଆପଣମାନେ ବି ସବୁ ସୁଆଁଲି ପିଠା ବନେଇକି ରେଡ଼ି କରିପାରବେ। ତ ଚାଲୁନ୍, ମୁଇଁ ଏବେ ସବୁ ସୁଆଁଲି ପିଠା ବନେଇକି ରେଡ଼ି କରିକି ରଖିଦଉଛେଁ। ତ ଇନେ ପ୍ଲେଟ୍ରେ ମୁଇଁ ସବୁ ସାଉଁଲି ପିଠା ଅଧା ଗୁଟେ ବ୍ୟାଚ୍ ପାଖାପାଖି ମୁଇଁ ଇନେ ରେଡ଼ି କରିକି ରଖିଦେଇଛେଁ। ଆଉ ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ। ଆଉ ଥରେ କହିଦଉଛେଁ, ଏନ୍ତା ଆପଣମାନେ ବି ଟିକେ ସୁଆଁଲି ପିଠାକେ ବେଶୀ ମୋଟା ମୋଟା ନାଇଁ କରବେ, ଏନ୍ତା ମିଡ଼ିୟମ୍ ଥିକ୍ ରଖବେ। ଟିକେ ଭଲ୍ କରି ଚାରିଆଡ଼ୁ ଟିକେ ପ୍ରେସ୍ କରିକି ହାଲକା ହାତରେ ଏନ୍ତା ଟିକେ ଫ୍ଲାଟ୍ କରିଦେବେ। ଦେଖିପାରୁଥିବେ, ବହୁତ ହି ବଢ଼ିଆ ସୁଆଁଲି ପିଠା ସବୁ ରେଡ଼ି ହେଇଯାଇଛେ। ଏବେ ଆମେ ଗ୍ୟାସ୍ ସାଇଡ଼୍କେ ଯିମା, ଛାଣବାର୍ ପ୍ରୋସେସ୍କେ ଆରମ୍ଭ କର୍ମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ଼୍କେ ପଲେଇ ଆସିଛେଁ, ଆଉ ତେଲ୍ କଢ଼େଇ ମୁଇଁ ଗରମ ହେବାର୍ ଲାଗି ଆଗରୁ ରଖିଦେଇଥିଲି। ଏନ୍ତା ଛୋଟ୍ ସାଇଜ୍ର ଗୁଟେ ବଲ୍ ସେପ୍ କରିକି ଆମେ ଇନେ ତେଲ୍ରେ ଡିପ୍ କରିଦେମା। ତ ଦେଖିପାରୁଥିବେ, ବହୁତ ହି ଭଲ୍ ଭାବରେ ତେଲ୍ ବି ଗରମ ହେଇଯାଇଛେ। ତ ଏବେ ଆମେ ସୁଆଁଲି ପିଠା ଛାନବାର୍ ପ୍ରୋସେସ୍କେ ଆରମ୍ଭ କର୍ମା। ତ କେୟାରଫୁଲି ଆପଣମାନେ ପିଠା ସବୁ ଡିପ୍ କରବେ ତେଲ୍ରେ। କଢ଼େଇରେ ଯେତ୍କିଟା ସୁଆଁଲି ପିଠା ଧରବା, ଆପଣମାନେ ସେ ହିସାବରେ ଡିପ୍ କରବେ। ଡିପ୍ କରି ସାରିଲା ପରେ 1ରୁ 2 ମିନିଟ୍ ପାଖାପାଖି ଏନ୍ତା ଆପଣମାନେ ଛାଡ଼ିଦେବେ, ବିଲକୁଲ ବି ସ୍ପୁନ୍ ଟଚ୍ ନାଇଁ କରବେ। 2 ମିନିଟ୍ ପରେ ଏନ୍ତା ଉଲ୍ଟା ପୁଲ୍ଟା କରିକି ଆମେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଆମେ ଛାନିଦେମା। ଆଉ ମନେ ରଖିବେ, ଚାରିଆଡ଼ୁ ପୁରା ବହୁତ ଭଲ୍ ଭାବରେ ଏନ୍ତା କଲର୍ ଆସବାର୍ କଥା। ଦେଖିପାରୁଥିବେ, ଇନେ ବହୁତ ଭଲ୍ ଭାବରେ ଗୋଲ୍ଡେନ୍ ବ୍ରାଉନ୍ ହେଇଯାଇଛେ। ଆଉ ଗୁଟେ ବ୍ୟାଚ୍ ଇନେ ସୁଆଁଲି ପିଠା ରେଡ଼ି ହେଇଯାଇଛେ। ଆପଣମାନେ ବି ଏନ୍ତା ସେମ୍ ପ୍ରୋସେସ୍ରେ ସବୁ ସୁଆଁଲି ପିଠା ଛାନିକରି ରେଡ଼ି କରିକି ଏନ୍ଜୟ କରିପାରବେ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ, ବହୁତ ହି ସୁଆଦିଆ ସଫ୍ଟ ସୁଆଁଲି ପିଠା ରେଡ଼ି ହେଇଯାଇଛେ। ଏନ୍ତା ସେମ୍ ପ୍ରୋସେସ୍ରେ ସବୁ ପିଠା ଆପଣମାନେ ବି ବନେଇକି ରେଡ଼ି କରିକି ଏନ୍ଜୟ କରିପାରବେ। ତ ଇନେ ମୁଇଁ ସବୁ ସୁଆଁଲି ପିଠାକେ ପ୍ଲେଟ୍ରେ ଟ୍ରାନ୍ସଫର୍ କରିଦେଇଛେଁ, ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ଗୁଟେ ସୁଆଁଲି ପିଠା ମୁଇଁ ଦେଖେଇ ଦଉଛେଁ, ଆଉ ବହୁତ ହି ସଫ୍ଟ ରେଡ଼ି ହେଇଛେ, ବହୁତ ହି ସୁଆଦିଆ। ଦେଖିକି ଆପଣମାନେ ଜାଣିପାରୁଥିବେ। ଖାଲି ପର୍ବପର୍ବାଣୀରେ ନୁହେଁ, କେନ୍ସି ବି ସମୟରେ ଯଦି ଆପଣମାନକେ ଖାଇବାର୍ ଲାଗି ପିଠା ଇଚ୍ଛା ହଉଛେ, ତାହେଲେ ଆପଣମାନେ ଫଟାଫଟ ଇ ପ୍ରୋସେସ୍ରେ ବନେଇକି ଏନ୍ଜୟ କରିପାରବେ। ବହୁତ ହି ସୁଆଦିଆ ଲାଗ୍ବା ଖାଇବାର୍ ଲାଗି। ଆଉ ବହୁତ ହି ବଢ଼ିଆ ସୁଆଁଲି ପିଠା ରେଡ଼ି ହେଇଯାଇଛେ। ଆଶା କରବି ଆଜିର ଏଇ ସୁଆଦିଆ ସୁଆଁଲି ପିଠା, ପୁରଦିଆ ପିଠାଟା ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆଉ ଯଦି ଟିକେ ବି ଆଜିର ଏଇ ରେସିପି ପସନ୍ଦ ହେଇଥିଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ସୁଆଦିଆ, ଟେଷ୍ଟି ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.